ମର୍ଣ୍ଣିଂ। ଆଜି ଗୁରୁବାର, ଆଜି ବାବାଙ୍କର ପୂଜା ସରଲାନ। ବାବାଙ୍କର ଆଜି ଆମେ ଉପାସ କରସୁଁ, ଯେନ୍ତା ସବୁ ଗୁରୁବାର ମୁଇଁ ଆପଣଙ୍କୁ କହିଛେଁ, ହେନ୍ତା। ଆଜି ଆପଣ ମୋର୍ ନୂଆ ଲୁକ୍ ଦେଖବାର୍ ଲାଗି ପାଉଥିବେ। କାଁଜେ କି କାଲି ରାତି ମୁଇଁ ଗୁଟେ ସ୍ୱପ୍ନ ଦେଖଲି। ସ୍ୱପ୍ନ ମାନେ କେନ୍ତା କରି ମୁଡ଼େ ଗୁଟେ ଢୁକିଗଲା। ଆଗ ମୋର୍ ଭଉଣୀ ଆଉ ମୁଇଁ ଅରବିନ୍ଦ ସ୍କୁଲ ଯାଉଥିଲୁ, ଆପଣଙ୍କୁ ଦିନେ ମୁଇଁ କହିଥିଲି। ହେତ୍କି ବେଲେ ମୋର୍ ମା ଆଗ ମତେ ତେଲ୍ ଲଗେଇକିନା ଦୁଇଟା ଚୁଟି ଏନ୍ତା କରିଦଉଥିଲା। ବୋଲେ ଆଜି ମତେ ମନ୍ ଲାଗଲା, ଦୁଇଟା ଚୁଟି କରିଛେଁ, ଦେଖୁନ୍, ଦୁଇଟା ବେନି। ଆଉ ସେଟା ବାକସ୍ ଗୁଟେ ଧରିକି ସ୍କୁଲ ଯାଉଥିଲୁ। ଛୋଟ ବେଲର୍ ମୋର୍ ପାଖେ ପିକ୍ଟେ ଅଛେ, ଆପଣଙ୍କୁ ମୁଇଁ ସେ ପିକ୍ଟା ସିଓର ଦେଖାବି। ଦେଖବେ, ମୋର୍ ଭଉଣୀ ଆଉ ମୁଇଁ ଦୁଇ ଜଣ ମିଶିକି ଯାଉଥିଲୁ ହେତ୍କି ବେଲେ ସ୍କୁଲ। ଛୋଟ ଛୋଟ ଥିଲୁ ହେତ୍କି ବେଲେ। ବହୁତ ମଜା ଲାଗେ ସ୍କୁଲ ଯିବାର୍ ଲାଗି ବି। ଅରବିନ୍ଦ ସ୍କୁଲରେ ହେତ୍କି ବେଲେ ପଢୁଥିଲୁ। ମୁଇଁ ମୋର୍ ମାମୁଁ ଘରୁ ଆସିକିରି ଜଷ୍ଟ ବଲାଙ୍ଗୀରରେ ମୋର୍ ମା ଘର, ମା ବାପା ପାଖେ ରହୁଥିଲି ଏଟା। ହେତ୍କି ବେଲେ ବାପା ମତେ ଅରବିନ୍ଦ ସ୍କୁଲରେ ଆଡମିସନ୍ କରିଦେଇଥିଲେ। ଭଲ୍ ଲାଗିଲା ବୋଲେ ସାଇକେଲ ଆଗ ତ ଆମକୁ ଜଣେ ଛାଡ଼ି ଯାଉଥିଲେ, ଜଣେ ମାନେ ପାଖେ ଜଣେ ଥିଲା। ଆମର୍ ଘର୍ ପାଖେ ଆଉ ଜଣେ ଗୁଟେ ଆଣ୍ଟି ଘରଟେ ଥିଲେ, ତାଙ୍କର୍ ଘରେ ସେ ଗୁରସ୍ ଦଉଥିଲା। ମୋର୍ ମା ତାକେ ଗୁରସ୍ ବାଲା ଗୁଟେ, ତାକୁ ସାଇକେଲ ଥି ଆମକୁ ଛାଡ଼ି ଯିବାର୍ ଲାଗି କହୁଥିଲେ। ପଛେ ପଛେ ମୁଇଁ ସାଇକେଲ ଶିଖି ବି ଗଲି। ତାପରେ ବାପା ମତେ ସାଇକେଲ ଥି ଯିବା ଆସବା କଲୁ। ଆମର୍ ଘରେ ଇଟା ଛୁଆମାନେ ରଡ଼ା କିଲା କରୁଛନ୍, ଟିକେ ଶୁଭୁଥିବା ଆପଣମାନଙ୍କୁ। ମୁଇଁ ଇଟା ଟେବୁଲରେ ବସିକିରି କଥା ହଉଛେଁ। ଜଣେ ମତେ ହୋମ୍ ଟୁର୍ ଦେଖାବାର୍ ଲାଗି କହିଛନ୍, ଦିନେ ମୁଇଁ ହେଟା ସିଓର ଦେଖାବି। ଏବେ ଟିକେ ଘରେ ଚାଲିଛେ, ସବୁ ଛୁଆମାନେ ଘରେ ଅଛନ୍, ସବୁ ସାମାନ ଏଡ଼େ ସାଡ଼େ ସବୁ ପୁରା ଉତ୍ପାତ ହଉଛନ୍, ହେଥିର୍ ଲାଗି ମୁଇଁ ଦେଖେଇ ନାଇଁ ପାରେ। ମୁଇଁ ସିଓର ଦେଖାବି ଆପଣମାନଙ୍କୁ ଏ ଜିନିଷଟା। କାଲି ରେସିପି ତ ଆପଣମାନେ ଦେଖିଥିବେ, ସିଓର ଭଲ୍ ଲାଗିଥିବା। ଆଜି ନୂଆ ରେସିପି କର୍ମା, ନୂଆ ଜିନିଷ୍ କର୍ମା। ଠିକ୍ ଅଛେ, ଫେର୍ କଥା ହେମି। ଦେଖୁନ୍, ଏଟା ଶାନ୍ତିଲାଲର ଦୁଇଟା ଚୁଟି ବାଲା ଫଟୋ। ମୁଇଁ ଆଉ ନାଇଁ ପାଇଲି ଅଲଗାଟା, ଏଥିର୍ ଲାଗି ଦେଇଛେ। ହ୍ୟାଲୋ ଫ୍ରେଣ୍ଡ, ଆଜି ଆମେ ଗୁଜୁରାତି ଡିଶ୍ଟେ କର୍ମା ଡାଲି ଉପରେ। ସେ ଡାଲିର ରେସିପି ଏବେ ରେଡ଼ି କରା ହଉଛେ। ଦେଖୁନ୍, ମୁଇଁ ଟିକେ ଝଲକ ଦେଖେଇ ଦଉଛେଁ। ଆଲୁ ମଟର ସେ କେନ୍ତା କାଣା ହେବା, ମୁଇଁ ଫେର୍ ଦେଖାବି ଆପଣଙ୍କୁ। ତାର୍ ରେଡ଼ି କରା ହଉଛେ ସବୁ ଜିନିଷ। ଟିକେ ଛାଡ଼ିକିରି ଫେର୍ କଥା ହଉଛେଁ। ଚାଲୁନ୍, ପହେଲା ଡାଲିକେ ରାନ୍ଧି ଦେମା ପ୍ରେସର୍ ଥି। ଡାଲିକେ ଲୁଣ ହଲ୍ଦି ଦେଇକିନା ଆମେ ଚାହିଁଲେ ବୁତରେଇକି ବି ରାନ୍ଧି ପାର୍ମା, ଡାଇରେକ୍ଟ ବି ରାନ୍ଧି ପାର୍ମା। ଟିକେ ସିଟି ବେଶୀ ଦେଇଦେମା, ଯେନ୍ତା ପୁରା ଟିକେ ବିଲବା। ଇ ଡାଲିକେ ବିଲବାର୍ ଲାଗି ଦରକାର୍। ତାପରେ ଦେଖୁନ୍, ତା ଭିତରେ ଯେନ୍ ଷ୍ଟଫିଂ ଦେମା, ସେଟାକେ ରେଡ଼ି କରୁଛେଁ ମୁଇଁ। ଏଟା ଆଲୁ, ଧନିଆ ପତ୍ର, କଞ୍ଚା ମିର୍ଚାକେ ଚିଟକି ଦେମା, ସେଥିରେ ଲୁଣ ଦେଇଦେମା, ଆଉ ମଟର୍ ବି ଟିକେ ଦେମା ସେଥିରେ, ମଟର୍ ଦେମା। ଦେଖୁନ୍, ସବୁକେ ମିଶାମା। ସେଥିରେ ହଲ୍ଦି ଗୁଣ୍ଡ ଟିକେ ଦେମା, ଲଙ୍କା ଗୁଣ୍ଡ ଦେମା, ଲଙ୍କା ଗୁଣ୍ଡ ବି ଦେମା, ଆଉ ଗରମ ମସଲା ବି ଦେମା ସେଥିରେ। ଦେଖୁନ୍, ଗରମ ମସଲା ଦେମା, ଆଉ ଧନିଆ ଗୁଣ୍ଡ ବି ଟିକେ ଦେମା, ଧନିଆ ଗୁଣ୍ଡ ବି ଟିକେ ଦେମା, ଆଉ ଚାଟ୍ ମସଲା କିମ୍ବା ଆମଚୁର ପାଉଡର ଦେବାର କଥା, ମୋନ ନାଇଁ ଥାଇ, ମୁଇଁ ଲେମ୍ବୁ ରସ ଦେଲେ ବି ଚଲବା, ଆପଣମାନେ ଲେମ୍ବୁ ରସ ଦେଇଦେବେ। ତାରପରେ ଏଟା ତାରକେ ଯେନ୍ ଉପରେ ଦେମା ଅଟା ଆଉ ବେସନରେ ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଇକିନା, ତେଲ ଟିକେ ଦେଇକିନା, ଜୁଆଣି ଟିକେ ଦେଇକିନା ତାକେ ଚିଟକିମା। ଅଟା ଚିଟକିଲା ଯେନ୍ତା ଚିଟକିଲା ଏନ୍ତା ତାକେ ଭଲସେ ଦେମା। ଏଟା ଷ୍ଟଫ୍ ଡାଲ୍ ଢୋକଲା, ହେଥିର୍ ଲାଗି ଏଟା ତାର୍ ଉପରେ ଯେନ୍ ପୁର ଭରା ହେବା, ତାରଟା ରେଡ଼ି କରା ହଉଛେ। ଆଲୁ ତ ରେଡ଼ି କରା ହେଲାନ, ଷ୍ଟଫ୍ ଡାଲ୍ ଢୋକଲାର ରେଡ଼ି କରା ହଉଛେ। ଦେଖୁନ୍, ଉଷୁମ ପାଣିରେ ଚିଟକିମା, ଟିକେ ନରମ, ପୁରା ଟାନ୍ କରି ଚିଟକିମା। ତାକେ ରେଷ୍ଟ କରବାର୍ ଲାଗି 15 ମିନିଟ୍ ଢାପିକିରି ରଖିଦେମା ତାକେ। ତାପରେ ଦେଖୁନ୍, ମୁଇଁ ପହେଲା ରେଷ୍ଟ କରବା ଛାଡ଼ି ଦେଇଛେଁ, ଆଉ ଆଲୁ ମାନକୁ ଛୋଟ ଛୋଟ ଗୁଲା କରିକିରି ରଖି ଦଉଛେଁ। ଦେଖୁନ୍, ଆଲୁ ମାନକୁ ସବୁ ଛୋଟ ଛୋଟ ଗୁଲା କରିକି ରଖିଦେମି। ତାରପରେ ଯେନ୍ ଚିଟକି ଥିଲା ଅଟା ଆଉ ବେସନକେ, ଅଟା ବେଶୀ ମାତ୍ରା ନିଆ ହେଇଥିଲା ଆଉ ବେସନ କମ୍ ନିଆ ହେଇଥିଲା, ତାକେ ଫେର୍ ମିଶେଇକିରି ବେଲମା, ଏନ୍ତା ଯେନ୍ତା ପୁରୀ ବେଲସୁଁ, ଛୋଟ ଛୋଟ ପୁରୀ, ଆଉ ଆଲୁକେ ଭିତରେ ଭରିକିନା ଷ୍ଟଫିଂ ଦେଇକିନା ତାକେ ଦେଖୁନ୍ କେନ୍ତା ମୁଇଁ କରୁଛେଁ, ହେନ୍ତା କରି କରିକି ସବୁକେ ରଖା ହେବା। ଦେଖୁନ୍, ସବୁ କରିକିରି ମୁଇଁ ରଖିଦେଇଛେଁ। ଚାଲୁନ୍ ଯିମା ଡାଲି ଆଡ଼େ। ଆଘ ଟମାଟୋ, ଅଦା, କଞ୍ଚା, ଏଟା ବିନା ପିଆଜ ରସୁଣ, ଆଜି ଗୁରୁବାର, ହେଥିର୍ ଲାଗି କରାହଉଛେ। ଗ୍ରାଇଣ୍ଡିଙ୍ଗ କରିଦେମା। କଢ଼େଇରେ ଘିଅ ଟିକେ ଦେମା। ତାପରେ ଘିଅ ଦେଲା ପରେ ଟମାଟୋ, କଞ୍ଚା ମିର୍ଚା, ଅଦାକେ ଆମେ ତ ଗ୍ରାଇଣ୍ଡିଙ୍ଗ କରିକି ରଖିଥିମା। ଆଉ ଏଥିରେ ଗରମ ମସଲା, ଖରା ମସଲା ଯେନ୍ଟା କହେସୁଁ ଆମେ, ପକାମା, ଯେନ୍ଟାକି ଡାଲଚିନି ପକାମା, ଇଲାଚି, ଲବଙ୍ଗ ଆଉ ଗୁଟମରିଚ ଗୋଟା ଗୋଟାଟା ପକାମା। ସବୁଟା ଗୋଟା ଗୋଟା ପକାମା ଦେଖୁନ୍। ଆଉ ଶୁଖା ମିର୍ଚା ସେଥିରେ ଦେମା, ଆଉ ଜିରା ଟିକେ ଦେଇକିନା ତା ସେଥିରେ ସବୁଟା ଫୁଟବାର୍ ଲାଗି ଟିକେ ଦେମା, ଟିକେ ଯେନ୍ତା କି ଲାଲ୍ ହେବା, ତେଲ ସାଙ୍ଗେ ମିଶି। ଘିଅ, ଏଇଟା ଘିଅରେ କରାହଉଛେ। ଆଉ ସେଥିରେ ମେସିଙ୍ଗା ପତ୍ର ଦେଇଦେମା। ଦେଖୁନ୍, ଆଉ ଶୁଖା ମିର୍ଚାକେ ଦିଆହେଇଛେ, ଶୁଖା ମିର୍ଚା ଦେଇଦେମା। ଆଉ କଞ୍ଚା ମିର୍ଚାକେ ଲମ୍ବା ଲମ୍ବା କାଟିକି ଦେଇଦେମା, ଫ୍ଲେଭର ଭଲ୍ ଆଏବା। ଯେନ୍ ଟମାଟୋ ଗ୍ରାଇଣ୍ଡିଙ୍ଗ କରିଥିଲା, ସେ ଟମାଟୋ ଗ୍ରାଇଣ୍ଡିଙ୍ଗକେ ବି ଦେଇଦେମା ସେଥିରେ। ଆଉ ତାକେ ଟିକେ ଭାଜ୍ମା ପହେଲା। ଦେଖୁନ୍, ସନ୍ତଲି ହେଇ ଆଏଲାନ, କେତେ ସୁନ୍ଦର ଶୁଖିଗଲାନ। ଆଉ ସେଥିରେ ମସଲା ମାନେ ପକାମା। ସେଥିରେ ଆମେ ଦେମା, ଦେଖୁନ୍, ଜିରା ଗୁଣ୍ଡ ଦେମା ଆଉ ଗରମ ମସଲା ଖାଲି ଦେମା, ଅଲଗା କିଛି ମସଲା ନାଇଁ ଦଉଁ। ହଲ୍ଦି ଆଉ ତମର୍ ମିର୍ଚା, ରାଗ ଯେନ୍ତା ଖାଏବେ ହେନ୍ତା ମିର୍ଚା ଗୁଣ୍ଡ ଦେବେ। ଦେଖୁନ୍, ଏଟା ସନ୍ତଲି ହେଇ ଆଏଲାନ। ଆଉ ସେଥିରେ ଆମେ ଦାଲି ପକାମା ଏବେ। ଦାଲିକେ ଗ୍ରାଇଣ୍ଡିଙ୍ଗ କରିକି ରଖିଥିମା, ଗ୍ରାଇଣ୍ଡିଙ୍ଗ କରିକି ତାପରେ ସେଟାକେ ଯେତେ ପାଣି ଦରକାର ଆପଣଙ୍କୁ ସେତ୍କି ମିଶାମା। ଆଉ ପାଣି ଦେଲା ପରେ ସେଥିରେ ଆମେ ତେନ୍ତୁଳି ଟିକେ ଦେମା ଆଉ ଗୁଡ଼ ଟିକେ ଦେମା। ଆପଣ ଚାହିଁଲେ ଚିନି ବି ପକେଇ ପାରବେ। ଗୁଡ଼ ଆଉ ତେନ୍ତୁଳି ଟିକେ ଦେମା, ଖଟା ମିଠାର ଫ୍ଲେଭର ଆସ୍ବା ବୋଲି। ଦେଖୁନ୍, ଗୁଡ଼କେ ଟିକେ ଚିଟକି ଦେମା ହାତେ ଆଉ ପକେଇଦେମା। ତେନ୍ତୁଳିକେ ଆପଣ ଚାହିଁଲେ ମଣ୍ଡ, ବୋଲେ ତେନ୍ତୁଳିକେ ବୁତରେଇକି ତାର ମଣ୍ଡ ବି ଦେଇପାରବେ। ଆଉ ଚୋପା ମଞ୍ଜି ନାଇଁ ଥିଲା ତେନ୍ତୁଳିକେ ବି ଦୁଇ ପିସ୍ ବାଗିର୍। ଆଉ ତାକେ ଫୁଟବାର୍ ଲାଗି ଦେମା। ଫୁଟଲା ପରେ ଯେନ୍ଟା ଆମେ ଗଢ଼ିକି ରଖିଥିଲା ବାଟି ମାନକୁ ସେଥିରେ ଦେଇଦେମା। ଦେଖୁନ୍, ଆଉ ଟିକେ ଛାଡ଼ବା, ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଦେଖୁନ୍, ଏଟା ଫୁଟି ଆଏଲାନ। ଦେଖୁନ୍, ଆମର୍ ଷ୍ଟଫ୍ ଡାଲ୍ ଢୋକଲା। ରିତ୍ ବାବୁକେ କେନ୍ତା ମୁହଁ ଫୁଲେଇଛେ, ରିତ୍ ବାବୁ କେନ୍ତା ମୁହଁ ଫୁଲେଇଛେ ଦେଖୁନ୍। ସପିଂ କରି ଯିମି ବୋଲି କହୁଛେ, ଆଉ ମୁହଁ ଫୁଲେଇଛେ ଏଦେ। ଦେଖୁନ୍। କାଇଁ ଯିବୁ ରେ? କାଣା କିଣି ଯିବୁ? ସେ ଲକଡାଉନ ଛାଡ଼ିଗଲାନ ଭାବୁଛେ ଆଉ ବୁଲି ଯିମି କହୁଛେ। ଛୁଆମାନକୁ ଏଲାଉ ନାଇଁ ନା, ସେ ନି ଜାନି। ଛୁଆମାନକୁ ଏଲାଉ ନାଇଁ ନା, ଜାନିଛୁ ତ? ଏ ଦେଖ, କ୍ୟାମେରାକେ ଦେଖ। ତୋର୍ ମା ଡାକୁଛେ ଦେଖ। ଦେଖୁଛନ୍ କେନ୍ତା ଆନ୍ସର ଦଉଛେ ଯେ। କେନ୍ତା ଉତ୍ପାତ ଦେଖୁନ୍ ଏଦେ। କେତେ ଦିନ ବାଦ ଉପର ଆଇଛେ, ଉପର ବି ନାଇଁ ଆସୁଥିଲା। ଏଟା ଦେଖୁନ୍। ଉପର ନାଇଁ ଆସୁଥିଲା, ଖାଲି ତଲେ ଖାଇଦିଏ ଆର୍ ତଲକେ ଭାଗି ଦିଏ। ଠିକ୍ ଅଛେ। କାହିଁ ଯିବୁ, କାହିଁ ଯିବୁ? କାଁ ଯେ ରୁଷିଛୁ କହିଦେ ଟିକେ। କାଁ ଯେ ସପିଂ କରି ଯିବୁ କହିଦେ। କାଁ ଯେ ରାଗିଛୁ? ଦେଖୁନ୍, ମୋର୍ ବେଟା ରାଗିଛେ। ମୋର୍ ବେଟା ରାଗିଛେ ଦେଖୁନ୍। ହଁ, ମୁହଁ ଭିତରେ ଢୁକେଇ ଦିଅ। ଦେଖୁଛୁ କେନ୍ତା ଭାଷା କହୁଛେ ଦେଖୁନ୍। ଦେଖୁନ୍, ଏଟା ସୁଜି ଆଲୁ ବରା କର୍ମା। ଆଲୁକେ ପହେଲା କୁରି ଦେମା ଏନ୍ତା କରି କୁର୍ନିଥି, ଆଉ ତାକେ ପାଣିରେ ପକାମା, ନହେଲେ ହେଇଯିବା। ଆଉ ତାପରେ କଢ଼େଇଥି ପାଣି ଦେଇଦେମା, ଆଉ ହିଙ୍ଗୁ ଟିକେ ଦେଇଦେମା ସେଥିରେ, ଆଉ ଆଲୁକେ ଦେଇକିନା ସିଝାମା। ଦେଖୁନ୍, କମ୍ ପାଣି ଦେମା, ଯେନ୍ତା କି ଆଲୁ ମିଶି ପାରବା, ଆଉ ଲୁଣ ଟିକେ, ହାଲକା ଲୁଣ ଟିକେ ଦେମା। ଦେଖିକି ଲୁଣ ଦେବେ, ନହେଲେ ଲୁଣିଆ ହେଇଯିବା। ଆଉ ତାରପରେ ଏଇଟା ସିଝବାର୍ ଲାଗି ଦଉଥିମା। ଦେଖୁନ୍, ସିଝି ଆଇଲାନ କେତେ ସୁନ୍ଦର। ଆଉ ଦହିକେ ଗ୍ରାଇଣ୍ଡିଙ୍ଗ କରିଦେମା, ଆଉ ମହି ବି ଦେଇପାରମା। ତାପରେ ସେଥିରେ ସୁଜି ଟିକେ ଟିକେ ଦେଇକିନା ଯେନ୍ତା ସୁଜି ଜତନି ଘାଟସୁଁ, ହେନ୍ତା ଘାଟମା। ଦେଖୁନ୍, ଜତନିକେ ଯେନ୍ତା ସୁଜି ଘାଟସୁଁ, ଟିକେ ଭଲସେ ଘାଟମା, ସିଝବା ସୁଜି। ତେଲ ଟିକେ ଦେଇଦେମା ସେଥିରେ। ଦେଖୁନ୍, ସିଝି ଆଇଲାନ। ଆଉ ଏଥିରେ ଅଦା କୁଟିକିରି ଦେଇଦେମା। ଆଉ ଧନିଆ ପତ୍ର ଦେଇଦେମା। ଆମେ କଞ୍ଚା ମିର୍ଚା ପଛେକା ଦେମା। ଜିରା ବି ଟିକେ ପକେଇଦେମା। କଞ୍ଚା ମିର୍ଚା ଛୁଆମାନଙ୍କର୍ ଲାଗି କରାହେବା ତ, ହେଥିଲାଗି କଞ୍ଚା ମିର୍ଚା ପଛେକା ମିଶାମା। ଦେଖୁନ୍, ଭଲସେ ମିଶେଇଦେମା। ଦେଖୁନ୍, ଏଟା ସବୁ ଥଣ୍ଡା ହେଲା, ଆନମା ଟେବୁଲକେ ହାତେ ଧୀରେ ଧୀରେ, ଥଣ୍ଡା ନାଇଁ ହେବାର ଆଗରୁ ଗୋଲ ଗୋଲ କରିକିନା ବରା ଆକାର ଦେଇଦେମା ତାକେ। ଏ ଛୁଆମାନଙ୍କର୍ ଲାଗି ପହେଲା କରାହଉଛେ। ଆମେ ଚାହେଲେ ଏଟାକେ ଯେନ୍ ଅଦା ଆଉ କଞ୍ଚା ମିର୍ଚାକେ ଗ୍ରାଇଣ୍ଡିଙ୍ଗ କରିକି ବି ଦେଇପାରମା। ଦେଖୁନ୍, ଏଟା କଞ୍ଚା ମିର୍ଚା ପଛେକା ଫେର୍ ମିଶା ହେଲା। ଏନ୍ତା କଲେ ବି ହେବା, ଆଉ ଆପଣ ଯେନ୍ତା ଚାହେବେ ହେନ୍ତା କରିପାରବେ। ବରା ଯେନ୍ତା ଗଢ଼ସୁଁ ହେନ୍ତା ଗଢ଼ି ଦେମା। ଆଉ ତେଲ୍ କଢ଼େଇରେ ଦେଖୁନ୍, ପୁରା କେନ୍ତା ସୁନ୍ଦର, ପୁରା ଯିଏ ହେଲେ ବରା କହେବା। ଦେଖୁନ୍, ବରା ସାଇଜର ସବୁ ଗଢ଼ିକି ରଖା ହଉଛେ। ଗୁଟେ ଆଡ଼େ ବିନା ମିର୍ଚାର, ଗୁଟେ ଆଡ଼େ ମିର୍ଚାର, ଦୁଇ ପ୍ରକାର କରାହେଇଛେ। ବଡ଼ମାନେ ବି ଖାଏବେ ଆଉ ଛୁଆମାନେ ବି ଖାଏବେ ବୋଲି। ତାପରେ ତେଲ ବସେଇଦେମା କଢ଼େଇଥି ଆଉ ବରାକେ ପକେଇଦେମା। ତେଲକେ ବେଶୀ ଗରମ ନାଇଁ କି ଥଣ୍ଡା ନାଇଁ, ଆମେ ମଡ଼ା ଯେନ୍ତା ଛାନସୁଁ, ହେଇ ଗରମରେ ଆମେ ତେଲକେ ରଖମା ଆଉ ଏଟାକେ ଛାନମା। ବେଶୀ ଥଣ୍ଡା ହେଲେ ବି ଭଲ୍ ନାଇଁ ହୁଏ କି ଗରମ ହେଲେ ବି ଭଲ୍ ନାଇଁ ହେ, ସୁଜିଟା ଫାଟିଯିବା। ସୁଜିର ବରା ହେ ନା, ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ବି ଘରେ କରିକି ଦେଖବେ, ବହୁତ ଟେଷ୍ଟ ଥିଲା। ଦେଖୁନ୍, ଲାଲ୍ ଲାଲ୍ ହେଇଗଲାନ ବରା, ତାକେ କାଢ଼ି ପକାମା ଆମେ। ସସ୍ ସାଙ୍ଗେ ହଉ, ସାଙ୍ଗେ ବି ଖାଇ ପାରବେ। ଆମର୍ ବରା କେତେ ସୁନ୍ଦର ଦିଶୁଛେ, ବହୁତ କ୍ରିସ୍ପି ହେଇଥିଲା, ବହୁତ ବଢ଼ିଆ ହେଇଥିଲା। ଛୁଆମାନେ ବହୁତ ସଉକିରେ ଖାଇଲେ। ଲାଲ୍ ଲାଲ୍ ହେଇଛେ। ଏଥିରେ ଚାହିଁଲେ ପିଆଜ ବି ପକେଇ ପାରମା, ଆମେ ପିଆଜ ନାଇଁ ପକେଇ, ଗୁରୁବାର ତ ହେଥିର୍ ଲାଗି। ଦେଖୁନ୍, କେତେ ସୁନ୍ଦର ଭାଙ୍ଗି ହେଲା, ଉପରଟା କେତେ କ୍ରିସ୍ପି ଆଉ ଭିତରଟା କେତେ ସଫ୍ଟ ଅଛେ। ଆଜି ମୁଇଁ ବ୍ଲଗ୍ ଏନେ ରଖୁଛେଁ। ଆପଣମାନେ ତ ମୋର୍ ଦୁଇଟା ଚୁଟି ଦେଖିଥିବେ, ଆଜି ସ୍କୁଲ ଦିନ ମନେ ପଡ଼ିଯିବା। ଆପଣମାନେ ବି ଇ ଲକଡାଉନ୍ ଥି ନିଜ ନିଜ ସ୍କୁଲ ଟାଇମ୍ର, କଲେଜ ଟାଇମ୍ର ସବୁ ଜିନିଷ୍କେ ମନେ ପକଉନ୍, ଆଉ କେନ୍ତା ସବୁ ମଜା କରୁଥିଲା, କେନ୍ତା କାଣା କରୁଥିଲା ସବୁକେ। ଠିକ୍ ଅଛେ, ଆଜି ମୁଇଁ ବ୍ଲଗ୍ ଏନେ ରଖୁଛେଁ। ଆପଣମାନେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ବାଏ। ଆଜି ରିତ୍ ଆମର୍ ବଦମାସି କରୁଥିଲା, ତାର୍ ମା ରାଗିକିନା ଆଜି ତାର୍ ଫୋନ୍କେ ଫିକି ଦେଇଛେ। ଏନ୍ତା ରଗାଲା ତାର୍ ପୋ ଯେ ଫୋନ୍କେ ଫିକି ଦେଇଛେ, ତାର୍ ଫୋନ୍ ସ୍ୱାହା, ପୁରା ହେଟା ହେଇଛେ। ଆଉ ତାର୍ ଫୋନ୍ ଅନ୍ ବି ନାଇଁ ହେବାର୍, କିଛି ନାଇଁ। ଠିକ୍ ଅଛେ। ଆଜି ମୁଇଁ ବ୍ଲଗ୍ ଏନେ ରଖୁଛେଁ। ଆପଣମାନେ ତ ମୋର୍ ଦୁଇଟା ଚୁଟି ଦେଖିଥିବେ, ଆଜି ସ୍କୁଲ ଦିନ ମନେ ପଡ଼ିଯିବା। ଆପଣମାନେ ବି ଇ ଲକଡାଉନ୍ ଥି ନିଜ ନିଜ ସ୍କୁଲ ଟାଇମ୍ର, କଲେଜ ଟାଇମ୍ର ସବୁ ଜିନିଷ୍କେ ମନେ ପକଉନ୍, ଆଉ କେନ୍ତା ସବୁ ମଜା କରୁଥିଲା, କେନ୍ତା କାଣା କରୁଥିଲା ସବୁକେ। ଠିକ୍ ଅଛେ, ଆଜି ମୁଇଁ ବ୍ଲଗ୍ ଏନେ ରଖୁଛେଁ। ଆପଣମାନେ ସବସ୍କ୍ରାଇବ୍ କରବେ, କମେଣ୍ଟ କରବେ, ସେୟାର କରବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ। ବାଏ।